ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ସମସ୍ତେ ଭଲରେ ଅଛୁଁ। ଆଉ ଇଟା ସକାଲର୍ 6:30 ବଜିଛେ। ଆଉ ଇଟା ମୁଇଁ ସକାଲୁ ଉଠଲିନ, ବନ୍ଧା ଯତ୍ରା କରି ସାରଲିନ। ଧର୍ମିଷ୍ଠା ଇଟା ସ୍କୁଲ ଯାଉଛେ, ତାର୍ ବାପା ଇଟା ତାକେ ନେଇ ଛାଡୁଛନ୍। ଆଉ ଇଟା ତାର୍ ସ୍କୁଲ ସକାଲୁ 6:30ନୁ 10:30 ଯାକର୍ ହଉଛେ କହୁଁ ସ୍କୁଲଟା। ଆଉ ଇଟା ତାକେ ସକାଲୁ ଇଟା ମ୍ୟାଗି ବନେଇଦେଲି, ସେ ମ୍ୟାଗି ଖାଇକରି ଯାଉଛେ ସ୍କୁଲ। ଆଜିର୍ ପାଗ୍‌ଟା ପୁରା ବାଦଲିଆ କରିଛେ, ଆର୍ ଟିକେ ଟିକେ ସୂର୍ଯ୍ୟଟା ଉଦୟ ହଉଛନ୍ ଦେଖୁନ୍, ପୁରା ବାଦଲ୍ ବି ଟିକେ ଟିକେ କରିଦେଇଛେ। ଧର୍ମିଷ୍ଠା ସ୍କୁଲ ଯାଇ ସାରଲା, ଆଉ ଇଟା କେନ୍ ଯିସି ନାସ୍ତା ପତର୍ ବନାବି। ଆଉ ଏଥର ଛୁଆମାନେ ସ୍କୁଲ ଯାଉଛନ୍ ସକାଲୁ ତ ପୁରା ବହୁତ ଉଠବ କି ପୁରା ତାଙ୍କର୍ ଲାଗି ତାଙ୍କର୍ ଖଞ୍ଜା କରବ। ଇଟା ଦେଖୁନ୍, ଇଟା ନୂଆ ଫଲ୍ ଗୁଟେ, କିୱି ଫ୍ରୁଟ୍ସ କହେସନ୍। ଇଟା ତିନିଟାକେ 100 କି 150 ଟଙ୍କା ନେଇଛେ ଇଟା। ବହୁତ ରେଟ୍ ନେସି। କିୱି ଫ୍ରୁଟ୍ସଟା ଖାଏବାର୍ ଲାଗି ମନ୍ ଲାଗଲା, ସେଥିର୍ ଲାଗି ଇଟା ଆନି ଦେଇଥିଲେ। ଆଉ ଇଟା ଦେଖୁନ୍, ଇଟା ଆମର୍ ନୂଆ ଫିଲ୍ଟର। ଇ ଫିଲ୍ଟରଟା ମତେ ଦେଇଥିଲେ, ଇଟା ହେତ୍କି ଦିନୁ ନି ବାହାର୍ କରିଥିଲୁନ। ଆଉ ଇଟା ବାହାର୍ କଲୁ, କାଏଁଯେ କି ଆମର୍ ସେ ଏକ୍ୱାଗାର୍ଡଟା ଭଲ୍ କରି ପାଏନ୍ ନି ବାହାରବାର୍ ବୋଲେ ଇଟା ଅଛେ ଯେହେତୁ ନୂଆଟା ବୋଲେ ଇଟା ବାହାର୍ କରିଛୁଁ। ଇଟା ଇଥିରେ ଫିଲ୍ଟରର ପାଏନ୍ ପିଇମୁ। ଆଜ୍ ରନ୍ଧା ବଢ଼ା ଥି ଇଟା ଭାତ୍ ରାନ୍ଧିଛେଁ ଦେଖୁନ୍, ଆଉ ଇଟା ବରି, ପୁଲକା ବରି ଆଉ ସେ ବିହନ୍ ବରିଟା ଛାନିଛେଁ, ଆଉ ଇଟା ଭାଜି ଶାଗ୍ ଯେ ବରି ଦେଇକରି ରାନ୍ଧିଛେଁ, ଆଉ ଇଟା ଭେଣ୍ଡି ଭଜା, ଆଉ ଦାଇଲ୍‌ଟା ନିହା ହୁଏ, ସେଟା ବସେଇଛେଁ। ଆଉ ଇଟା ଦେଖୁନ୍ ଧର୍ମିଷ୍ଠା, ଇଟା ମୋର୍ ମା ଘର୍ ଯିବା, ତାର୍ ମାମୁଁ ଘର୍ ବୋଲେ ଇଟା ସବୁ କପଡ଼ା ଲତା ଯୁଗୁରେଇଛେ, ଇଟା ନାମ ଯଜ୍ଞ ଦେଖି ଯିବା। 2 ଦିନ୍ କି 3 ଦିନ୍ ରହେବା ଇଟା। ଆଉ ଇଟା ତାର୍ ସବୁ ସାମାନ୍ ପତର୍ ଯୁଗୁରଉଛେ, ଦେଖୁନ୍ କପଡ଼ା ଲତା ଯୁଗୁରେଇ ସାରଲାନ। ଆଉ ଇଟା ତାର୍ ମେକଅପ୍ ସାମାନ୍ ଇଟା ଯୁଗୁରଉଛେ। ଧର୍ମିଷ୍ଠା ଇଟା ସ୍କୁଲନୁ ଆସ୍ଲା, ଆଉ ଇଟା କପଡ଼ା ଲତା ଯୁଗୁରଉଛୁଁ। ଆଉ ଇ ବର୍ଷ ତ ମୁଇଁ ଯେଇ ନି ପାରେନ, ବୋଲେ ଇଟା ତାପନେ ଯିବା। ଆଉ ନାମ ଯଜ୍ଞ ହେବା ବାଦିଭାଲେ କହିକରି ମୋର୍ ମା ଫୋନ୍ କଲା ଦିନୁ ପୁରା ସେ ଯିବାର୍ ଲାଗି ପୁରା ବହୁତ୍ ଖୁସ୍, ପୁରା ବହୁତ୍ ଦିନୁ ନି ଯାଇଥିଲାନ। ଦଶହରା ମାସ ଇଟା ଯାଉଛେ କହୁଁତ୍। ଦଶହରା ମାସେ ଯାଇଥିଲୁଁ ଆଉ ନି ଯାଇଥିଲାନ ବୋଲେ, ମାମୁଁ ଘର୍ ଗଲେ ତ ସବକେ ଭଲ୍ ଲାଗ୍ସି। ହେଲେ ଏଟା ନାମ ଯଜ୍ଞ ହେବା 2 ଦିନ୍ କି 3 ଦିନ୍ ବୋଲେ ଏଟା ଯାଉଛେ। ଆଉ ଭିଡିଓଟା ଭଲ୍ ଲାଗଲେ ପ୍ଲିଜ୍ ଭିଡିଓକେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ ନିହା କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ। ଆଉ ବହୁତ ବହୁତ ସପୋର୍ଟ ବି କରବେ। ଧର୍ମିଷ୍ଠା ସ୍କୁଲ ଯାଇଛେ, ସ୍କୁଲନୁ ଆସ୍ବା ଆଉ ବେଲହୁକା ତାହାକେ ବାଦିଭାଲ ନେଇ ଛାଡ଼ବେ ତାର୍ ବାପା। ଆଉ ବେଲହୁ ବେଲା ଯିବେ କହୁଁ ତ, ଆଉ ଫେର୍ ତାର୍ ବାପା ଛାଡ଼ିକିରି ପଲେଇ ଆସ୍ବେ। ସେ 2 ଦିନ୍ କି 3 ଦିନ୍ ରହେବା, ଆଉ ଫେର୍ ମୋର୍ ମା ଆଉ ମୋର୍ ଭାଇ ଆନି ଛାଡ଼ବେ। ଆଉ ଇଟା ଦେଖୁନ୍, ତାର୍ ବେଗ୍ ପଟା ସବୁ ବାନ୍ଧି ସାରଲିନ ଗାଡ଼ି ଥି। ଆଉ ଇଟା ନେଇ ଛାଡ଼ବେ ତାର୍ ବାପା। ଆଉ ସେ ଯିବା ଯେ ବହୁତ ଖୁସ୍ ଅଛେ ଦେଖୁଛୁନ୍। ଆଉ ଇଟା ବାଏ ବାଏ କରୁଛେ।